ହ୍ୟାଲୋ ଗାଇସ୍, ଆମେ ଆସିଛୁଁ ଆଜି ଗିରେଲ ଫୁଲ୍ ତୁଲି। ଦେଖ, କେତେ କେତେ ଗିରେଲ ଫୁଲ୍ ତୁଲା ହଉଛେ। ଏତ୍କି ତୁଲନୁ ନ, ଆଉ ଅଛେ, ଦେଖ, ସିଆଡ଼େ ପୁରା ଭରିଛେ। ଜଙ୍ଗଲରେ ଗିରେଲ ଫୁଲ୍ ତୁଲା ହଉଛେ। ଆମର କାଲୁ ଦାଦା ଇଟା ଏକ୍ସପିରିଏନ୍ସ, କେନ୍ତା ତୁଲୁଛନ୍, ଭାର୍ ଭାର୍ ଭିର୍ ଭାର୍ କେନ୍ତା ତୁଲା ହଉଛେ ଦେଖ। ଏଟା ଜଣେ ଡିମାଣ୍ଡ କରିଛନ୍, ମତେ କାଜେ ଗିରେଲ ଫୁଲ୍ ଆନିଦେବ କହିକିରି। ତାର୍ କାଜେ ପୁରା ଇଟା ଖାଇ ପିଇକିରା ନି ଶୁଇକିରା ଏଟା ତୁଲି ଯାଇଛୁଁ। ପୁରା ଜଙ୍ଗଲ, କେତେ ଜଙ୍ଗଲ ଅଛେ ଦେଖ। ଗିରେଲ ଫୁଲ୍ ତୁଲା ହଉଛେ। ଆଉ ଏତ୍କି ନାଉ, ଏଟା ଡିମାଣ୍ଡ, ଏଟା ଅର୍ଡର କରାହେଇଛେ। କେତେ ଜଙ୍ଗଲ, ରାତି ଘୁଷୁରା ଘୁଷୁରା ଆସିକିରି ଏଟା ଗୁଡ଼ା ଡୁଡ଼ା କରୁଛନ୍। ଜଙ୍ଗଲି ସିଓର, ଜଙ୍ଗଲି ସିଓର, ଘୁଷୁରା ମୁଇଁ କହୁଛେଁ। ଜଙ୍ଗଲି ବରହା, ବରହା, ବରହା। କାଣା ଢୁକବ ହୋ, କଲିଆ ହେଇଯିବ ଏଥି। ହେଁ? ଉପରକେ ଚଢ଼ମା ଟିକେ। ଓଃ। ମେନ୍ ଖୁଦା ସେ ଲମ୍ବା ଲମ୍ବା ଅଛେ ନା। ଦେଖୁନି, କେଡ଼େ କେଡ଼େଟା ଅଛେ ଯେ ତୁଲା ହଉଛେ। ଚଷମା ହିଟି ଯାଉଛେ ହୋ। ଏ ବୁଆ, କେଡ଼େ ଆଉ ଅଛେ। ଦେଖ ଗାଇସ୍, ଇନେ କେନ୍ତା ଭରିଛେ ଗଛେ ଦେଖ ପୁରା। ସର୍ ସର୍ଟା ପୁରା। ଭର୍ ଭର୍ ତୁଲା ହଉଛେ ପୁରା। କେଜେ 1.5 କେଜି ନି ନେଲେ କାମ୍ ନି ଦିଏ। ଦେଖ, ଆଉ କେତେ କେତେ ପୁରା ଫୁଲ୍ ଅଛେ, ପୁରା ଭରିଛେ ପୁରା ଜଙ୍ଗଲ ଥିଲା। ଆମେ ତୁଲି ତୁଲି ହାଲିଆ ଫେର୍ ହଜି ଯାଇଛୁଁ ଏବେ, କେନ୍ ବାଟେ ଯିମୁ? କେନ୍ତା ପାହାଡ଼ରା ବି ଅଛେ। ଇ କେନ୍ ବାଟେ ଯିମୁ? ରାସ୍ତା ପୁରା ସିଡୋ ସଡୋ। ଆଉ ଜଣେ ଆମର କାଲୁ ବାବୁ କେନ୍ଦି ଗଲେ ଜଣା ନି ପଡ଼ବାର୍। କେନେ ରେ କେନ୍ଟା ତୁଲମୁ, କେନ୍ଟା ତୁଲମୁ ବାଗିର୍ ଲାଗୁଛେ। କେତେ ତୁଲବ ହୋ? ତୁଲି ତୁଲି ହାତ ଗୋଡ଼ କଲା ପୁରା। ଦେଖୁନ୍। କ୍ୟା କରା, କାଣା କରା, ପୁରା ହାତ ଦେଖ ପୁରା କଲା। ରସାଲି ରସ ମନ୍ଦାର ଟାକ୍ ଟାକ୍। ଉଫ୍। ଟଣା, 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 ଟଣା। କୁଡ଼ୁ, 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 କୁଡ଼ୁ। କୁଟୁ, କୁଟୁ, କୁଟୁ। ଚୁଟ୍, ଚୁଟ୍, ଚୁଟ୍। ଚଢ଼େଇର ଆବାଜ ଦେଖୁନ୍, ଚୁଟ୍ ଚୁଟ୍ କରୁଛନ୍।